ମୁଇଁ ଆପଣମାନଙ୍କୁ ଦେଖାଉଛେଁ ବରପାଲି ଟିଙ୍ଗିପାଲି ଫାର୍ମାସିଟିକାଲ କଲେଜର ନୂଆଖାଇ ଭେଟଘାଟର ଝଲକ, ଯେନ୍ଟା କି ଆଜି ମନା ଚାଲିଛେ। ନୂଆଖାଇ ଭେଟଘାଟ ଆୟୋଜନ ରଖା ହେଇଛେ ବରପାଲି ଫାର୍ମାସିଟିକାଲ କଲେଜରେ। ଆଉ ଗେଷ୍ଟ ହେଇକରି ଆସିଛନ୍ ପଦ୍ମଶ୍ରୀ ହଲଧର ନାଗ, ମନ୍ତ୍ରୀ ରୀତା ସାହୁ, ଆଉ ବହୁତ ମେମ୍ବର୍ସ ଅଛନ୍ ଗଭର୍ଣ୍ଣିଂ ବଡିର, ଯେନ୍ଟା କି ମୁଇଁ ଆପଣମାନଙ୍କୁ ଆଗକେ ଦେଖାମି। ଆପଣମାନେ ଦେଖୁଛନ୍ ଏଇଟା ବରପାଲି ଫାର୍ମାସିଟିକାଲ କଲେଜରୁ ଲାଇଭ୍, ଯେନ୍ଟା ନୂଆଖାଇ ଭେଟଘାଟର ଆୟୋଜନ ଚାଲିଛେ। ଆଉ ଦେଖୁନ୍, ଡାନ୍ସ ପରଫରମେନ୍ସ ଦେଖୁନ୍ ଷ୍ଟୁଡେଣ୍ଟ ମାନଙ୍କର, ଏକ୍ସେଲେଣ୍ଟ ଡାନ୍ସ ପରଫରମେନ୍ସ। ଆଉ ବହୁତ ଜବରଦସ୍ତ ମାନେ ଯେନ୍ଟା ଅଛେ ନୂଆଖାଇ ଭେଟଘାଟ ଆୟୋଜନ କରିଛନ୍। ଆଗକେ ଫେର୍ ଦେଖାମି ଆପଣଙ୍କୁ, ଆସୁନ୍। ଯେନ୍ଟା କି ଆପଣମାନେ ଜାନୁଛନ୍, ପଶ୍ଚିମ ଓଡ଼ିଶାର ତିହାର ହଉଛେ ନୂଆଖାଇ। ପ୍ରଥା ଏ, ପରମ୍ପରା ଏଇଟା ଆମର। ତ ଯେନ୍ଟା ଆପଣମାନେ ଦେଖୁଛନ୍, ନୂଆଖାଇ ଭେଟଘାଟ ବି ପ୍ରଥା ଚାଲିଛେ, ଯେନ୍ଟା କି ସବୁଆଡ଼େ ମନା ଚାଲିଛେ। ଦିଲ୍ଲୀ, ବମ୍ବେ, ବେଙ୍ଗଲୋର, ଇଭେନ୍ ଦୁବାଇ, ବାହାରେ ବି ମାନେ ୟୁଏସ୍, ୟୁକେ, ସବୁନେ ଆଜିକାଲି ନୂଆଖାଇ ଭେଟଘାଟର ଯେନ୍ଟା ଅଛେ ପ୍ରଥା ଚାଲିଛେ, ଯେନ୍ଟା କି ଆମର ତିହାର ଏ, ଆମର ପରମ୍ପରା ଏ, ପଶ୍ଚିମ ଓଡ଼ିଶାର ଏଇଟା ପର୍ବ ଏ, ବଡ଼ ପରବ ଏ ଏଇଟା। ଯେନ୍ଟା କହେସନ୍, ନୂଆ ଧାନ ହେଲେ ଆମେ ନୂଆ ଧାନକେ ପୂଜା କରସୁଁ, ସେଟା ହଉଛେ ନୂଆଖାଇ, ଯେନ୍ଟା କି ଆମେ ବହୁତ ବଡ଼ ଆକାରରେ ମାନସୁଁ। ଆମର ଇଷ୍ଟ ଦେବୀଙ୍କରନୁ ସେଟା ଭୋଗ ଲାଗ୍ସି ନୂଆ ଧାନ, ଯେନ୍ଟା ନୂଆଖାଇ। ଆପଣମାନେ ଜାନିଛନ୍, ପଶ୍ଚିମ ଓଡ଼ିଶାର ବଡ଼ ତିହାର ଏ। ଆଉ ଇଟାକେ ଆମେ ସମସ୍ତେ ମାନେ ଯେନ୍ଟା ଅଛେ ବହୁତ ବଡ଼ ଆକାରରେ ମନାସୁଁ। ପଶ୍ଚିମ ଓଡ଼ିଶାର ମାନେ ସବୁ ଜାଗାରେ ପ୍ରାୟ ନୂଆଖାଇ ଭେଟଘାଟ ବି ଆୟୋଜନ ହଉଛେ ଆଜି ଡେଟ୍ରେ। ଆମେମାନେ ଆପଣଙ୍କୁ ବିସ୍ତୃତ ଭାବେ ଦେଖଉଛୁ। ଏସ୍ଏସ୍ ମିଡ଼ିଆ ନ୍ୟୁଜ୍କେ ଆପଣମାନେ ୟୁଟ୍ୟୁବରେ ବେଶୀ ସେ ବେଶୀ ସବସ୍କ୍ରାଇବ୍ କରୁନ୍ ଆଉ ସେୟାର କରୁନ୍। ଆମେ ଆପଣଙ୍କୁ ନୂଆ ନୂଆ ନ୍ୟୁଜ୍ ଦେଖେଇ ପାରମୁ, ନୂଆ ନୂଆ ପ୍ରୋଗ୍ରାମ ଶୁନେଇ ପାରମୁ। ଆଉ ଦେଖୁନ୍, ଇନେ ଫାର୍ମାସିଟିକାଲ କଲେଜରେ ନୂଆଖାଇ ଭେଟଘାଟର ଆୟୋଜନ ଆଜି କରାଯାଇଛେ, ଯେନ୍ଥିରେ କି ମନ୍ତ୍ରୀ ରୀତା ସାହୁ ବି ଆଇସଛନ୍, ପଦ୍ମଶ୍ରୀ ହଲଧର ନାଗ ଆଇସଛନ୍। ଷ୍ଟୁଡେଣ୍ଟ ମାନେ ଡାନ୍ସ ପରଫରମେନ୍ସ ତାଙ୍କର ଅଛେ ଆଗକେ, ସେଟା ବି ମୁଇଁ ଆପଣମାନଙ୍କୁ ଦେଖାମି। ବହୁତ ଜବରଦସ୍ତ, ବହୁତ ଜୋରଦାର ଡାନ୍ସ କରିଛନ୍ ଷ୍ଟୁଡେଣ୍ଟ ମାନେ। ସେମାନେ ମଲ୍ଟି ଟ୍ୟାଲେଣ୍ଟେଡ୍। ଆମେମାନେ ଅଛୁଁ ବର୍ତ୍ତମାନ ଫାର୍ମାସିଟିକାଲ କଲେଜ ଟିଙ୍ଗିପାଲିରେ, ବରପାଲିରେ, ଯେନୁ କି ନୂଆଖାଇ ଭେଟଘାଟର ଆୟୋଜନ ରଖା ହେଇଛେ। ଆଉ ଦେଖୁନ୍, ମନ୍ତ୍ରୀ ରୀତା ସାହୁ ବି ଆଇସଛନ୍, ପଦ୍ମଶ୍ରୀ ହଲଧର ନାଗ ବି ଆଇସଛନ୍। ଆଉ ଯେନ୍ଟା କି ଆପଣମାନେ ଦେଖୁଛନ୍ ବରପାଲି ଫାର୍ମାସିଟିକାଲ କଲେଜରେ ମନ୍ତ୍ରୀ ରୀତା ସାହୁ ଦେଖୁନ୍ ସ୍ୱର୍ଗତ ରାଜୀବ ଲୋଚନ ହୋତାଙ୍କର ଷ୍ଟାଚ୍ୟୁରେ ପୁଷ୍ପମାଲ୍ୟାର୍ପଣ କରୁଛନ୍। ଆଉ ଯେନ୍ଟା ହଲଧର ନାଗ ବି ପୁଷ୍ପମାଲ୍ୟାର୍ପଣ କରୁଛନ୍। ଦେଖୁନ୍, ଯେନ୍ଟା ଅଛନ୍ ତାଙ୍କର ପ୍ରଫେସର ଆଶୁତୋଷ ମେହେର, ତାଙ୍କୁ ହେଲ୍ପ କରୁଛନ୍, ଯେନ୍ଟା ପୁଷ୍ପମାଲ୍ୟାର୍ପଣ କରବା ଥିରେ ସହଯୋଗ କରୁଛନ୍। ଆହୁରି ବି ବହୁତ ଯେନ୍ଟା ଦେଖୁନ୍, ଚେୟାରମ୍ୟାନ୍ ଅଛନ୍ ଶ୍ରୀ ନରେନ୍ଦ୍ର ହୋତା, ପ୍ରେସିଡେଣ୍ଟ ଅଛନ୍ ଶ୍ରୀ ହିମାଂଶୁ ମୋହନ ଦେଓ, ଜଏଣ୍ଟ ସେକ୍ରେଟାରୀ ଅଛନ୍ ସରୋଜ ମେହେର, ଆଉ ମ୍ୟାନେଜିଂ କମିଟିର ଅନ୍ୟାନ୍ୟ ମେମ୍ବର ମାନେ ଯେନ୍ତା ନରେନ୍ଦ୍ର ଅଗ୍ରୱାଲ, ଦାମୋଦର ପଣ୍ଡା, ସୀମାଞ୍ଚଲ ମେହେର, ମନୋଜ ପଟ୍ଟନାୟକ, ଅବନୀ ମେହେର, ସମସ୍ତେ ବହୁତ ଜଣ ମେମ୍ବର ଉପସ୍ଥିତ ଅଛନ୍। ଆଉ ଆଜି ନୂଆଖାଇ ଭେଟଘାଟର ଆୟୋଜନ ଚାଲିଛେ। ଇଟା ସେ କଲେଜ ଆଏ କି ଯେନ୍ଟା କି ମାନେ ବହୁତ ଷ୍ଟୁଡେଣ୍ଟ ମାନଙ୍କର ବହୁତ ବଢ଼ିଆ ପରଫରମେନ୍ସ ଅଛେ। ଆଉ ଗଲା ଥର ଆମେ ଦେଖେଇଥିଲୁ ଆପଣଙ୍କୁ ନ୍ୟୁଜ୍ରେ, ଅଲ୍ ଇଣ୍ଡିଆ ର୍ୟାଙ୍କରେ ସାତ ଜଣ କ୍ୱାଲିଫାଏ କରିଥିଲେ। ଆଉ ପ୍ଲେସମେଣ୍ଟରେ ଯେନ୍ଟା କି ସେମାନେ ବହୁତ ବଢ଼ିଆ ପରଫରମେନ୍ସ ଦେଇଥିଲେ ତାଙ୍କର ଏଜୁକେସନରେ। ତ ଏଇଟା one of the best college of the Odisha ଆଏ, ଫାର୍ମାସିଟିକାଲ କଲେଜ ବରପାଲି। ତ ଯେନ୍ କି ଦେଖୁଛନ୍ ଆପଣମାନେ, ନୂଆଖାଇ ଭେଟଘାଟର ଆୟୋଜନ ରଖା ହେଇଛେ। ଆଉ ଆମେ ଏଇଟା ଡିଟେଲ୍ସ ଦେଖଉଛୁଁ, ଏସ୍ଏସ୍ ମିଡ଼ିଆ ନ୍ୟୁଜ୍ ଆପଣମାନଙ୍କୁ ଡିଟେଲ୍ସ ଦେଖଉଛେ। ଆପଣମାନେ ୟୁଟ୍ୟୁବରେ ବେଶୀ ସେ ବେଶୀ ଏଟାକେ ସବସ୍କ୍ରାଇବ୍ କରୁନ୍ ଆଉ ସେୟାର କରୁନ୍, ଆମକୁ ସହଯୋଗ କରୁନ୍। ଆମେ ଆପଣଙ୍କୁ ନୂଆ ନୂଆ ଇନୋଭେଟିଭ୍, ପ୍ରଡକ୍ଟିଭ୍ ଆଉ ଯେନ୍ଟା ଅଛେ ଆପଣଙ୍କୁ କ୍ରିଏଟିଭ୍ ନ୍ୟୁଜ୍ ଦେଖେଇ ପାରମୁ ଆଉ ଶୁନେଇ ପାରମୁ। ଦେଖୁନ୍, ସେମାନେ ୱେଲକମ୍ କରୁଛନ୍ ପଦ୍ମଶ୍ରୀ ହଲଧର ନାଗକୁ ଆଉ ମନ୍ତ୍ରୀ ରୀତା ସାହୁଙ୍କୁ ବି ୱେଲକମ୍ କରୁଛନ୍। ଫେର୍ ଆଗକେ ଡିଟେଲ୍ସ ଦେଖାମା, ଆସୁନ୍। ବରଷକେ ଥରେ ଆଏସି ଇ ନୂଆଖାଇ ତିହାର। ଆରୁ ଇ ନୂଆଖାଇ ଭେଟଘାଟ ମଞ୍ଚ ଉପରୁ ଆପଣମାନକୁ ମୋର୍ ନୂଆଖାଇ ଜୁହାର, ମୋର୍ ନୂଆଖାଇ ଜୁହାର। ମୁଇଁ ଶ୍ରୀମନ୍ତ କୁମାର ଦାସ। ଆଜକା ନୂଆଖାଇ ଭେଟଘାଟ ଗୁଟେ ଆମର ଫାର୍ମାସିଟିକାଲ ମହାବିଦ୍ୟାଳୟ ଅନୁଷ୍ଠାନ ତରଫରୁ ଉଯୋଗ ହେଇଥିବା, କବାଡ଼ କମାଇ ଢୋଲ ହେଇଥିବା ବଡ଼ ବଡ଼ଖା ମାଇନ୍ତା କୁନ୍ତା ଛୋଟ ସିଆନ ସୁଜନ ସମକୁ ସ୍ୱାଗତ କରୁଛେ। ଇ ନୂଆଖାଇ ଭେଟଘାଟ ଗୁଟେ ଆଉ ଥାନ ଆବରିଥିବା ଆମର ଅନୁଷ୍ଠାନର ଚେୟାରମ୍ୟାନ ଆଜ୍ଞା, ପ୍ରେସିଡେଣ୍ଟ ଆଜ୍ଞା, ସମ୍ପାଦକ ଆଜ୍ଞା, ମ୍ୟାନେଜିଂ କମିଟି ମେମ୍ବର, ମାନ୍ତା କୁନୁଆ ପଦ୍ମଶ୍ରୀ ହଲଧର ନାଗ, ମାନ୍ତା କୁନୁଆ ଆମର ବିଧାୟକ ଆରୁ ବୟନଶିଳ୍ପ ମନ୍ତ୍ରୀ ରୀତା ସାହୁ ମହୋଦୟା, ତାର ସାଙ୍ଗେ ସାଙ୍ଗେ ଅନୁଷ୍ଠାନର ଅନୁଷ୍ଠାନର director sir, principal sir, vice principal sir, ସହକର୍ମୀ ବୃନ୍ଦ, +2 ସାଇନ୍ସର ପ୍ରିନ୍ସିପାଲ ସାର୍। ଦେଖୁନ୍, ଇ ଜାଗାରେ ଯେନ୍ଟା ପଦ୍ମଶ୍ରୀ ହଲଧର ନାଗକୁ ଫେଲିସିଟେସନ୍‌ର ପ୍ରୋଗ୍ରାମ ରଖା ହେଇଛେ, ଯେନ୍ଟା ଦେଖୁନ୍, ଶ୍ରୀଯୁକ୍ତ ନରେନ୍ଦ୍ର ହୋତା ଚେୟାରମ୍ୟାନ୍ ଫେଲିସିଟେଟ୍ କରୁଛନ୍ ପଦ୍ମଶ୍ରୀ ହଲଧର ନାଗକୁ। ସେ ଆମର୍ ପଶ୍ଚିମ ଓଡ଼ିଶାର ବଡ଼ କବିଆନ୍ ହଲଧର ନାଗ, ଯେନ୍ଟା ଆପଣମାନେ ଶୁନିଛନ୍, ସମ୍ବଲପୁରୀ କୋଶଲି କବିତାର ଗୁରୁ। ଆଜିର ଡେଟ୍ ଦେଖୁନ୍, ସେ ଫାର୍ମାସ୍ୟୁଟିକାଲ କଲେଜ ଟିଙ୍ଗିପାଲିକେ ଆଇସଛନ୍, ଆଉ ନୂଆଖାଇ ଭେଟଘାଟରେ ଯୋଗଦାନ କରବାର୍ ଲାଗି ଆଇସଛନ୍। ଆଉ ଆମେ thank you କହେମୁ ତାହାଙ୍କୁ, ନରେନ୍ଦ୍ର ହୋତାଙ୍କୁ ବି thank you କହେମୁ, ତାଙ୍କର୍ ଲାଗି ଆମେ ଦେଖିପାରିଲୁ ତାଙ୍କୁ ଥରେ। ଦେଖୁନ୍, ମନ୍ତ୍ରୀ ରୀତା ସାହୁଙ୍କୁ ବି ପ୍ରେସିଡେଣ୍ଟ ହିମାଂଶୁ ମୋହନ ଦେଓ ଫେଲିସିଟେଟ୍ କରୁଛନ୍। ଆଉ ନୂଆଖାଇ ଭେଟଘାଟରେ ଯେନ୍ଟା ଆପଣମାନଙ୍କୁ ଦେଖାଲି ମୁଇଁ ଆଗରୁ, ପଦ୍ମଶ୍ରୀ ହଲଧର ନାଗ ଆଇସଛନ୍, ମନ୍ତ୍ରୀ ରୀତା ସାହୁ ଆଇସଛନ୍, ଆଉ ମ୍ୟାନେଜିଂ କମିଟିର ବହୁତ ମେମ୍ବର୍ସ ମାନେ ଅଛନ୍। ଫେର୍ ଆପଣମାନଙ୍କୁ ଆଗକେ ଦେଖାମା, ଆସୁନ୍। ସମସ୍ତଙ୍କୁ ନୂଆଖାଇ ଜୁହାର। ଜୁହାର। ଆମେ ଗୋଟେ ବଡ଼ ପରମ୍ପରାରେ ଅଛୁ। ଆମର ଅଞ୍ଚଳର ସିଧା ତେହାର ନୂଆଖାଇ ଆମକୁ ସମସ୍ତଙ୍କୁ ବାନ୍ଧିକିରି ରଖିଛେ। ଆଜି ଗୋଟେ ବିରାଟ ବୋଧେ ଦିନଟେ ହେ। ମୁଇଁ ଧନ୍ୟବାଦ ଦେମି ମନ୍ତ୍ରୀ ବହୁକେ, ତାଙ୍କର ସହଯୋଗ। ମୁଇଁ ଧନ୍ୟବାଦ ଦେମି ପ୍ରେସିଡେଣ୍ଟ ହିମାଂଶୁ ମୋହନ ଦେଓ ଆଜ୍ଞାକୁ, ତାଙ୍କର ଆଶୀର୍ବାଦ। ଆଜି ଗୁଟେ ବିରାଟ ଜିନିଷଟେ ମୁଇଁ ଆନାଉନ୍ସ କରବାର୍‌କେ ଯାଉଛେଁ ଯେ 37 ବରଷ ପରେ ସମସ୍ତଙ୍କର ସହଯୋଗ, ସମସ୍ତଙ୍କର ଆଶୀର୍ବାଦ, ଆର୍ ଯାହାର୍ ଲାଗି ଆଜି କଲେଜ ତିଷ୍ଠିଛେ, ମା ସମଲେଇ 37 ବରଷ ହେଲା ଆମକୁ ଆଢ଼ୁଆଲ କରିକି ରଖିଛନ୍, ତାକର ଆଶୀର୍ବାଦରେ ଆଜି ଆମେ ଆଜଠାରୁ ଗୋଟେ ନୂଆ ଇନଷ୍ଟିଚ୍ୟୁଟ ଆପଣମାନଙ୍କର ସାମ୍ନାରେ ରାଜୀବ ଲୋଚନ ହୋତା କଲେଜ ଅଫ୍ ଫାର୍ମାସୀର କୋର୍ସ ଯେନ୍ ଅଛି, ନୂଆ କଲେଜଟେ ଆମର ଆଜି ଶୁଭାରମ୍ଭ କରୁଛୁଁ। ଆପଣମାନଙ୍କର ସହଯୋଗ, ଆର୍ ମୁଇଁ ସ୍ପେଶାଲି ଧନ୍ୟବାଦ ଦେମି ମୋର୍ +2 ଟୋଟାଲ ଟିଚିଂ ଆର୍ ନନ୍ ଟିଚିଂ ଷ୍ଟାଫ୍ ମାନଙ୍କୁ, ଯେନ୍ ମାନଙ୍କର ସହଯୋଗରେ ଆଜି ଗୁଟେ ଫେର୍ 37 ବରଷ ପରେ ଫେର୍ ଗୁଟେ ରାଜୀବ ଲୋଚନ ହୋତା ତାଙ୍କର ନାଁକେ ଧରିକରି ଗୁଟେ ନୂଆ ଫାର୍ମାସୀ, ଡିପ୍ଲୋମା ଫାର୍ମାସୀଟେ ଆଜଠାରୁ ଓପନ। ସମସ୍ତଙ୍କୁ ଧନ୍ୟବାଦ ଦେଲା ସାଙ୍ଗରେ ଜଣକୁ ମୁଇଁ ସ୍ପେଶାଲି ଧନ୍ୟବାଦ ଦେମି, ଆମର ଡାଇରେକ୍ଟର ଡକ୍ଟର ରଞ୍ଜନ ସାହୁଙ୍କୁ। ସେ ତାଙ୍କର ଯେନ୍ ଏଫର୍ଟ, ତାଙ୍କର ଡେଡିକେସନ, ସେଲ୍ଫଲେସ୍, ଆଉ ତାଙ୍କର କମିଟମେଣ୍ଟ ଉପରେ ଆଜି ମନ୍ତ୍ରୀ ଆଜ୍ଞାଙ୍କର ଟିକେ ଘରୁଆ କାର୍ଯ୍ୟକ୍ରମ ଅଛି। ଆଜି ତ ଆମର ସାଙ୍ଗେ ପଦ୍ମଶ୍ରୀ ହଳଧର ନାୟକ ଅଛନ୍, ଆମର ଲାଗି ସୌଭାଗ୍ୟ ହେ। ତାକର ମାନଙ୍କଠୁ ହିଁ ଆମେ ଶୁଣମା। ଆର୍ ଆପଣମାନଙ୍କର ସମସ୍ତଙ୍କର ସବୁବେଲେ ସମର୍ଥନ ଥାଉ। ଆମେ ତ ଆଜି ଡିସ୍କସନ୍ କରୁଥିଲୁ, ପ୍ରତ୍ୟେକ ବର୍ଷ ଗୋଟେ ଗୋଟେ ଇନଷ୍ଟିଚ୍ୟୁଟ ଆମେ ଆଗକେ ବଢ଼ାବାର ଲାଗି ଚେଷ୍ଟା କରୁଛୁ। ଆପଣମାନେ ଯଦି ସମର୍ଥନ କରୁଥିବେ, ମା ସମଲେଇର ଆଶୀର୍ବାଦ ଥିବା, ପ୍ରେସିଡେଣ୍ଟ ଆଜ୍ଞାଙ୍କର ଆଶୀର୍ବାଦ ସବୁବେଲେ ଅଛେ। ଫାର୍ମାସିଟିକାଲ କଲେଜରେ ନୂଆଖାଇ ପର୍ବ ଅନୁଷ୍ଠିତ ହେଇଛେ। ସମସ୍ତଙ୍କୁ ନୂଆଖାଇ ଜୁହାର। ମା ସମଲେଇ ସମସ୍ତଙ୍କୁ ସୁଖେ ରଖିଥାଉ। ଆଜି ଆମର ବରପାଲି ଫାର୍ମାସିଟି କଲେଜରେ ନୂଆଖାଇ ପର୍ବର ମେଳନ। ସମସ୍ତ ଛାତ୍ରଛାତ୍ରୀ, ସମସ୍ତ ଅତିଥି ତଥା କଲେଜ ପ୍ରେସିଡେଣ୍ଟ ଓ ଷ୍ଟାଫ୍, କଲେଜର ସମସ୍ତ ଶିକ୍ଷକ ଶିକ୍ଷୟିତ୍ରୀ, ପଦ୍ମଶ୍ରୀ। ପଦ୍ମଶ୍ରୀ ବନ୍ଦନା, ସମସ୍ତଙ୍କୁ ଆଜି କାର୍ଯ୍ୟକ୍ରମରେ ଅଭିନନ୍ଦନ ଜଣାଉଛି। ନୂଆଖାଇ ପର୍ବ ଆମ ପଶ୍ଚିମ ଓଡ଼ିଶାର ଗୋଟେ ମହାନ ପର୍ବ, ଗଣପର୍ବ। ଆଜି ଆମେ ଏଇ ନୂଆଖାଇ ପର୍ବ ଫାର୍ମାସିଟିକାଲ କଲେଜରେ ଅନୁଷ୍ଠିତ କରିଛେ। ଏଇଟା ସମସ୍ତଙ୍କର ଏଇ ଦିନଟା ବହୁତ ଖୁସି ଦଉଛି। ତାଙ୍କୁ କବି ମାନ୍ୟତା ଦେଲା। ତାରପରେ ତାଙ୍କର କେତେ ଲେଖା, କେତେ ସଂସ୍କୃତି ଗବେଷଣା। 2016 ମସିହାରେ ତାଙ୍କୁ ଆମର ଭାରତ ସରକାର ବାଧ୍ୟ ହେଲେ ରେକଗ୍ନାଇଜ୍ କରବାର୍ ଲାଗି ଏବଂ ତାଙ୍କୁ ପଦ୍ମଶ୍ରୀ ଉପାଧି। ମୋର ବୁଢ଼ା ଜୀବନ ଇ ମାଟି ପାଇଁ ପବନେ। ଶାଗୁଆ ସୁନ୍ଦର ଧାର କାଏଁ ଡଙ୍ଗର ବୋ ଝର ଝର ଝର। ଝରେ ଝରନ ଇ ମାଟି ପାଇଁ ପବନେ। ମୋର ବୁଢ଼ା ଜୀବନ ଇ ମାଟି ପାଇଁ ପବନେ। ଇ ମାଟିର ମହିମା, ଇ ମାଟିର ଗାରିମା, ଇ ମାଟିର ଗୁଟେ ବାନା। ଇ ମାଟି ଫଲୁଛେ ସୁନାର ଫସଲ କେଁ, ଇ ମାଟି ଦଉଛେ ଦାନା। ଇ ମାଟିର ମହକ ମହ ମହ ବାସେ ହୋ, ଟହ ଟହ ଭାସେ। ଦେଖ ତ କୁଇଲିର ଗାନ, ଇ ମାଟି ପାଇଁ ପବନେ। ମୋର ବୁଢ଼ା ଜୀବନ, ଇ ମାଟି ପାଇଁ ପବନେ। ଇ ମାଟିର ଆଏ ବୀର ସୁନ୍ଦର ସାଏ, ମାଧବ ହୋଟେଲ ଲଢ଼ୁଆନ। ଦ୍ୱୀପାନ୍ତର ଗଲେ ଜହଲେ କୁହିଲେ, ଫାଶୀ କାଠେ ଦେଲେ ଜାନ। ଇ ମାଟିର କବି ବର ଭୀମ ଗଙ୍ଗାଧର କେଁ କବି ଖଗେଶ୍ୱର। ଯାହା କଲେ ରଚନ, ଇ ମାଟି ପାଇଁ ପବନେ। ମୋର ବୁଢ଼ା ଜୀବନ, ଇ ମାଟି ପାଇଁ ପବନେ। ଇ ମାଟିରେ ସତ ଗୋଆଲ ତୀରଥ। ଅତିଥିମାନଙ୍କର ଭାଷଣ ପରେ ପରେ ଷ୍ଟାର୍ଟ ହେଇଥିଲା ଡାନ୍ସ ପ୍ରୋଗ୍ରାମ। ବରପାଲି ଫାର୍ମାସିଟିକାଲ କଲେଜରେ ନୂଆଖାଇ ଭେଟଘାଟର ଆୟୋଜନ ଯେନ୍ଟା କରାହେଇଛେ, ଆଜି ଡାନ୍ସ ଦେଖୁନ୍, ଷ୍ଟୁଡେଣ୍ଟମାନଙ୍କର ଏକ୍ସେଲେଣ୍ଟ ଡାନ୍ସ ପରଫରମେନ୍ସ ଯେନ୍ଟା କି ଆମେ ଦେଖବାର୍ ଲାଗି ପାଇଲୁଁ। ଆଉ ଯେନ୍ଟା ଆପଣମାନେ ଜାଣିଛନ୍, ନୂଆଖାଇ ଗଣପର୍ବ ଯେନ୍ଟା ଆଜି ବହୁତ ବଡ଼ ତିହାର ଏ ପଶ୍ଚିମ ଓଡ଼ିଶାର, ମାନେ ଇଟା ଯେନ୍ଟା ଅଛେ ଆମର ପ୍ରଥା ଏ, ପରମ୍ପରା ଏ। ଆଉ ନୂଆଖାଇ ଭେଟଘାଟର ବି ଆୟୋଜନ ହଉଛେ ସବୁ ଜାଗାରେ, ପ୍ରାୟ ଅଲ୍ ଓଭର ୱାର୍ଲଡରେ ଆଜି ଡେଟ୍ରେ ଆୟୋଜନ ମାନେ ହଉଛେ। ଆମେ ମାନେ ଆପଣମାନଙ୍କୁ ସେଟା ବି ଦେଖାମୁ ଆଗକେ ପ୍ରୋଗ୍ରାମ ମାନେ, ଯେନ୍ଟା କି କଭରେଜ ଆମର ନିକେ ଆସବା, ଆମେ ଦେଖାମୁ ଆପଣମାନଙ୍କୁ। ଯେନ୍ଟା ବେଙ୍ଗଲୋରରେ ମନା ଚାଲିଛେ, ଦିଲ୍ଲୀରେ ବି ମନା ଚାଲିଛେ ନୂଆଖାଇ ଭେଟଘାଟ, ବମ୍ବେରେ, ଗୁଜରାଟରେ, ହାଇଦ୍ରାବାଦରେ, ସବୁଆଡ଼େ, ଅଲ୍ ଇଣ୍ଡିଆ ସବୁଆଡ଼େ, ଇଭେନ୍ ବାହାରେ ଅଲ୍ ୱାର୍ଲଡ କହିଲେ ବି ଯେନ୍ଟା ଅଛେ କିଛି ଅତ୍ୟୁକ୍ତି ନାଇଁ ହୁଏ। ଆଜି ଡେଟ୍ରେ ନୂଆଖାଇଟା ଗୁଟେ ଯେନ୍ଟା ଅଛେ, ମାନେ ନୂଆଖାଇ ଭେଟଘାଟଟା ସବୁ ଜାଗାରେ ମନା ଚାଲିଛେ। ତ ଆମେ ଦେଖମା, ଦେଖୁନ୍ ଷ୍ଟୁଡେଣ୍ଟମାନଙ୍କର ଡାନ୍ସ ପରଫରମେନ୍ସ ଯେନ୍ଟା ଅଛେ, ବାୟ ଫାର୍ମାସିଟିକାଲ କଲେଜ ଷ୍ଟୁଡେଣ୍ଟସ୍, ସେମାନେ ଯେନ୍ଟା ଅଛେ ଆଜି ଡେଟ୍ରେ ବହୁତ ବଢ଼ିଆ ଆକ୍ଟିଭଲି ପାର୍ଟିସିପେଟ୍ କରୁଛନ୍ ଡାନ୍ସରେ। ଦେଖୁନ୍ ନୂଆଖାଇ ଭେଟଘାଟର ଆୟୋଜନ ଯେନ୍ଟା କି ଆପଣମାନେ ଜାନଲେ, ଆଜି ନରେନ୍ଦ୍ର ହୋତା ଚେୟାରମ୍ୟାନ୍ ସାର୍ ଯେନ୍ଟା କହିଲେ ଯେ ନୂଆ ଗୁଟେ ଡିପ୍ଲୋମା କଲେଜଟେ ଆଜି, ମାନେ ଯେନ୍ଟା ଅଛେ ଘୋଷଣା କଲେ ଷ୍ଟାର୍ଟ ହେବା ଇ ଜାଗାରେ ବରପାଲିରେ। ତ ଇଟା ପଶ୍ଚିମ ଓଡ଼ିଶାର ଲାଗି ଗୁଟେ ବଡ଼ ଗର୍ବର ବିଷୟ ଏ, ଗୌରବର ବିଷୟ ଏ ଯେ ଆଜି ବରପାଲି ଫାର୍ମାସିଟିକାଲ କଲେଜ, ଯେନ୍ଟା କି 37 ବର୍ଷର ପୁରୁଣା କଲେଜ ଏ, ସ୍ୱର୍ଗତ ରାଜୀବ ଲୋଚନ ହୋତାଙ୍କର ଅବଦାନ ଏ ଇଟା 37 ବର୍ଷର ପୁରୁଣା କଲେଜ, ଫାର୍ମାସିଟିକାଲ କଲେଜ, ଯେନ୍ଟା କି ସେ ଷ୍ଟାର୍ଟ କରିଥିଲେ, ବହୁତ ବଡ଼ ଡ୍ରିମ୍ ଧରିକରି ସେ ଷ୍ଟାର୍ଟ କରିଥିଲେ। ଆଜି ଆମେ ଦେଖବାର୍ ଲାଗି ପାଉଛୁଁ ସେ ଡ୍ରିମ୍ ମାନେ ଯେନ୍ଟା ଅଛେ, ମାନେ ଡ୍ରିମ୍ କମ୍ସ ଟ୍ରୁ, ମାନେ ଯେନ୍ଟା ଅଛେ, ସେ ଯେନ୍ ସ୍ୱପ୍ନ ଦେଖିଥିଲେ, ଯେନ୍ଟା କି ମାନେ ଆଗକେ ଛୁଆମାନେ, ଷ୍ଟୁଡେଣ୍ଟ ମାନେ, ଯେନ୍ଟା ଇ ଅଞ୍ଚଳର ସବୁ ଷ୍ଟୁଡେଣ୍ଟ ମାନେ ବେନିଫିଟ୍ ନେବେ। ଆଉ ସେଟା ଆଜି ଡେଟ୍ରେ ଆମେ ଦେଖବାର୍ ଲାଗି ପାଉଛୁଁ, ଷ୍ଟୁଡେଣ୍ଟ ମାନେ ବହୁତ ବଡ଼ ବଡ଼ କମ୍ପାନୀରେ ପ୍ଲେସମେଣ୍ଟ ପାଉଛନ୍, ଯେନ୍ଟା ଆମେ ଗଲା ନ୍ୟୁଜ୍ରେ ବି ଦେଖେଇ ସାରିଲୁନ ଆପଣମାନଙ୍କୁ ଯେ ମାନେ ସିପ୍ଲାରେ, ମ୍ୟାକ୍ଲଏଡ୍ସରେ, ବଡ଼ ବଡ଼ MNC ମାନକେ ଯେନ୍ଟା ଅଛେ, they are getting placement. ତ it is good for all the students of this locality. They are getting good opportunity through this college. ତ ମାନେ ଯେନ୍ଟା ଅଛେ ଆମେ କହେମୁ, ଆମର ବେଷ୍ଟ ୱିଶେସ୍ ବି ସବୁବେଲେ ଷ୍ଟୁଡେଣ୍ଟ ମାନଙ୍କୁ, ଆମର ବେଷ୍ଟ ୱିଶେସ୍ ବି ବରପାଲି ଫାର୍ମାସିଟିକାଲ କଲେଜକେ ସବୁବେଲେ ଅଛେ। ଆଉ ଆମେ thank you କହେମୁ ଚେୟାରମ୍ୟାନ୍ ନରେନ୍ଦ୍ର ହୋତାଙ୍କୁ ବି, ସେ ଆମକୁ ନିମନ୍ତ୍ରଣ କରିଥିବାର ଲାଗି। ତ ଯେହେତୁ ଏଇଟା ଗୁଟେ ବଡ଼ ପ୍ରୋଗ୍ରାମ ହେ, ଯେନ୍ତା କି ଆପଣ ଦେଖିଲେ ମନ୍ତ୍ରୀ ରୀତା ସାହୁ ବି ଆଇସଛନ୍, ପଦ୍ମଶ୍ରୀ ହଲଧର ନାଗ ବି ଅଛନ୍। ତ ବହୁତ ବଡ଼ ଆୟୋଜନ କରାହେଇଛେ ଆଜି ବରପାଲି ଫାର୍ମାସିଟିକାଲ କଲେଜରେ। ଆଉ ଦେଖୁନ୍, ଷ୍ଟୁଡେଣ୍ଟ ମାନଙ୍କର ଡାନ୍ସ ଦେଖୁନ୍, ମାନେ ଗାନାର ତାଲେ ତାଲେ ନାଚୁଛନ୍, ଏକ୍ସେଲେଣ୍ଟ। ମାନେ ଆମକୁ ଦେଖିକରି ବହୁତ ଖୁସ ଲାଗଲା। ଷ୍ଟୁଡେଣ୍ଟ ମାନେ ବି ଏନ୍ଜୟ କଲେ, ଯେତେ ଗେଷ୍ଟ ଆସିଥିଲେ ସମସ୍ତେ ଏନ୍ଜୟ କଲେ। ଯେନ୍ଟା ଅଛନ୍ ମାନେ ସାଇନ୍ସ କଲେଜର ବି ପ୍ରିନ୍ସିପାଲ ସାର୍ ଆସିଥିଲେ, ତାଙ୍କର ବି ମାନେ ଲେକ୍ଚରର ମାନେ ସମସ୍ତେ ଆସିଥିଲେ। ତ ସମସ୍ତେ ସହଯୋଗ କଲେ ଇ ପ୍ରୋଗ୍ରାମକେ, ଆୟୋଜନକେ ସକ୍ସେସଫୁଲି କରବାର୍ ଲାଗି। ତ ଯେନ୍ଟା ଅଛେ ଆମେ ଫେର୍ ଆଗକେ ଦେଖାମା ଆପଣମାନକୁ, ଆସୁନ୍। ଯେନ୍ତା କି ଆପଣମାନେ ଜାନିଛନ୍, ବରପାଲି ଫାର୍ମାସିଟିକାଲ କଲେଜରେ ଷ୍ଟୁଡେଣ୍ଟସ୍ ମାନେ ସବୁ ଜାଗାରୁ ଅଛନ୍, ମାନେ କାଇଁ ଭବାନୀପାଟଣା, ସୁନ୍ଦରଗଡ଼, ଝାରସୁଗୁଡ଼ା, ସମ୍ବଲପୁର, ବରଗଡ଼, ନୂଆପଡ଼ା, ଅଲ୍ ଓଡ଼ିଶା। ଏଇଟା one of the best institute of Odisha. ଆପଣମାନେ ଦେଖି ସାଇଲେନ ଏଇ ଜାଗା, ଏଇ କଲେଜର ପରଫରମେନ୍ସ ବହୁତ ଜବରଦସ୍ତ ଅଛେ। ତ ଷ୍ଟୁଡେଣ୍ଟ ମାନେ ବହୁତ ବଢ଼ିଆ ପଢ଼ୁଛନ୍ ଏଇ ଜାଗାରେ। ଆଉ ଡାନ୍ସରେ ବି ଦେଖୁନ୍, ମଲ୍ଟି ଟ୍ୟାଲେଣ୍ଟେଡ୍, ମାନେ ଯେନ୍ଟା ଅଛେ ଡାନ୍ସ ବି ବହୁତ ଜବରଦସ୍ତ ଡାନ୍ସ ପରଫରମେନ୍ସ। ତ ଆମକୁ ଦେଖିକରି ବହୁତ ଖୁସ ଲାଗଲା ଯେ ଷ୍ଟୁଡେଣ୍ଟ ମାନେ ଯେନ୍ଟା ଡାନ୍ସ ବି ଦେଖୁନ୍, ମାନେ କେତେ ବଢ଼ିଆ, ମାନେ ଯେନ୍ଟା ଅଛେ ପରଫରମେନ୍ସ, ମାନେ ଯେନ୍ଟା କହେସନ୍ ଯେ ମାନେ ଭଲ୍ ପଢ଼ାପୁଢ଼ିରେ ବି ସେମାନେ ତାଙ୍କର ଯେନ୍ଟା ଅଛେ ପରଫରମେନ୍ସ ବହୁତ ଜବରଦସ୍ତ ଅଛେ, ଆଉ ଡାନ୍ସରେ ବି ପରଫରମେନ୍ସ ଜବରଦସ୍ତ ଅଛେ। ତ ଯେନ୍ଟା କି ଆପଣମାନେ ଜାନଲେ, ଆଜି ନୂଆଖାଇ ଭେଟଘାଟର ଆୟୋଜନ ହଉ ଦେଲେ। ତାର୍ ସାଙ୍ଗେ ସାଙ୍ଗେ ଦେଖୁନ୍, ଷ୍ଟୁଡେଣ୍ଟ ମାନଙ୍କର ପରଫରମେନ୍ସ ଦେଖୁନ୍, ଗାର୍ଲସ ଷ୍ଟୁଡେଣ୍ଟ ମାନଙ୍କର ପରଫରମେନ୍ସ, ଏଇଟା ବଏଜ୍ ଷ୍ଟୁଡେଣ୍ଟ ମାନଙ୍କର ପରଫରମେନ୍ସ ଦେଖୁନ୍। ଏମାନେ ବି ଯେନ୍ଟା ଅଛେ ତାଙ୍କର ଟ୍ୟାଲେଣ୍ଟ ଦେଖାବାର୍, ମାନେ ଯେନ୍ଟା ଦେଖାବାର୍ ଲାଗି ଚାହିଁଲେ ନୂଆଖାଇ ଭେଟଘାଟରେ। ଆଉ ବହୁତ ବୋଧେ ପ୍ରାକ୍ଟିସ୍ କରିଛନ୍ ଏମାନେ ଆଗରୁ। ଆମକୁ ଲାଗଲା ଯେ ଏମାନେ ବହୁତ ବହୁତ ପ୍ରାକ୍ଟିସ୍ କରିଛନ୍, ମାନେ ଯେନ୍ଟା ଅଛେ ଇ ଡାନ୍ସର ତାଲେ ତାଲେ ନାଚୁଛନ୍। ଫେର୍ ଆଗକେ ଦେଖାମା, ଆସୁନ୍। ଆଉ ଥରେ ଆମେ ସମସ୍ତଙ୍କୁ କହିଦେବାର୍ ଲାଗି ଚାହୁଁଛୁ, ଜଣେଇ ଦେବାର୍ ଲାଗି ଚାହୁଁଛୁ SS media news ଥ୍ରୁରୁ ଯେ ବରପାଲି ଫାର୍ମାସିଟିକାଲ କଲେଜ ଆଜି ଘୋଷଣା କଲେ ଯେ ଆଜିକା ଡିପ୍ଲୋମା କଲେଜ ଆଉ ଗୁଟେ ନୂଆଟା ଖୁଲଲେ, ଯେନ୍ଟା କି ଷ୍ଟୁଡେଣ୍ଟ ମାନଙ୍କର ଲାଗି ବହୁତ ବଢ଼ିଆ ଚାନ୍ସ ଏ, ଅପରଚ୍ୟୁନିଟି ଏ। ଯେନ୍ମାନେ ବି ଫାର୍ମାସି ପଢ଼ବାର୍ ଲାଗି ଚାହୁଁଛନ୍, ସେମାନେ ଆଡ଼ମିସନ୍ କରିପାରବେ। ଆଉ ମାନେ ଯେନ୍ଟା ଅଛେ, ଆଉ ତାଙ୍କୁ ବହୁତ ଦୂରକେ ଯିବାର୍ ଲାଗି ନାଇଁ ପଡ଼େ, ସେମାନେ ବରପାଲିରେ ମାନେ ଯେନ୍ଟା ଅଛେ ପଢ଼ି ପାରବେ ଆଉ ତାଙ୍କର କ୍ୟାରିୟର ବନେଇ ପାରବେ। ଦେଖୁନ୍, ଇନେ ଗାନାର ତାଲେ ତାଲେ ନାଚୁଛନ୍ ଷ୍ଟୁଡେଣ୍ଟ ମାନେ, ଯେନ୍ଟା କି ଆପଣମାନଙ୍କୁ ଦେଖାନୁ। ଏମାନେ ଖାଲି ଡାନ୍ସରେ ମାନେ ବହୁତ ବଢ଼ିଆ ପରଫରମେନ୍ସ କରୁଛନ୍, ଏଇଟା ନାଇଁ ଭାବୁନ୍। ଏମାନେ ବହୁତ ବଢ଼ିଆ ମାନେ ଯେନ୍ଟା ଅଛେ ପଢ଼ସନ୍ ବି, ମାନେ ପଢ଼ାପୁଢ଼ିରେ they are number one। କାହିଁକି ଏଇଟା ଯେନ୍ଟା ଅଛେ ଓଡ଼ିଶାର ବେଷ୍ଟ କଲେଜ ଭିତରୁ ଗୁଟେ ଏ, ଫାର୍ମାସି କଲେଜ ବରପାଲି ଟିଙ୍ଗିପାଲି, ଯେନ୍ଟା ଆପଣମାନେ ଦେଖୁଛନ୍। ଆଉ ଆମେମାନେ ଦେଖତେ ଲାଗିଛୁ, ଏମାନେ ଯେନ୍ଟା ଅଛେ ବରପାଲି ଫାର୍ମାସିଟିକାଲ କଲେଜର ଫଙ୍କସନ୍ ମାନେ ଆମେ ଦେଖି ଆଇଛୁଁ। ଏମାନେ ବହୁତ ବଢ଼ିଆ ୱେରେ ପରଫର୍ମ କରସନ୍ ଆଉ ବହୁତ ବଢ଼ିଆ ମ୍ୟାନେଜ୍ କରସନ୍। ଆଜି ଯେନ୍ଟା ଆପଣମାନେ ଦେଖୁଛନ୍, ଦେଖୁନ୍, ଷ୍ଟୁଡେଣ୍ଟ ମାନେ ନାଚୁଛନ୍ ଆଉ ସେମାନେ କଣ୍ଟ୍ରୋଲରେ ଆଉ ନାଇଁନ। ସମ୍ବଲପୁରୀ ଗାନା ବାଜଲା ମାନେ ସେମାନେ ଯେନ୍ଟା ଅଛେ, ମାନେ ଆମର ବେଷ୍ଟ ୱିଶେସ୍ ହେ ସମସ୍ତଙ୍କୁ। ସେମାନେ ଭଲ୍ ପଢ଼ୁନ୍, ଇ ଜାଗାରେ ତାଙ୍କର କେରିୟର ବନଉନ୍ ଆଉ ବହୁତ ବଢ଼ିଆ ଅପରଚ୍ୟୁନିଟି ହେ ଏଇଟା ବରପାଲି ଫାର୍ମାସିଟିକାଲ କଲେଜଟା, ଯେନ୍ଟା ଆପଣ ଜାନଲେ ଅଲ୍ ଓଡ଼ିଶା ସାରା ସବୁ ଆଡ଼ୁ ଷ୍ଟୁଡେଣ୍ଟ ମାନେ ଅଛନ୍ ଇ ଜାଗାରେ। ତ ଆମର ବେଷ୍ଟ ୱିଶେସ୍ ହେ ଷ୍ଟୁଡେଣ୍ଟ ମାନଙ୍କୁ, ସେମାନେ ବହୁତ ବଢ଼ିଆ ଭାବରେ ପଢ଼ୁନ୍, କାହିଁକିନା ଇନେ ବହୁତ ବଢ଼ିଆ ଏନଭାୟରନମେଣ୍ଟ ଅଛେ। ପ୍ରଫେସର ମାନେ ବହୁତ ବଢ଼ିଆ କୋଅର୍ଡିନେଟ୍ କରସନ୍, ବହୁତ ବଢ଼ିଆ କୋଅପରେଟ୍ କରସନ୍ ତାଙ୍କର ଷ୍ଟୁଡେଣ୍ଟ ମାନଙ୍କୁ, କେନ୍ତି କରି ସେମାନେ ଆଗକେ ଯିବାର୍ ଲାଗି। ସେମାନେ ଯେନ୍ଟା ଦେଖିଲେ ଗଲା ଥର ଆମେ ଦେଖାଲୁ, ପ୍ଲେସମେଣ୍ଟ ପାଇଛନ୍ ସମସ୍ତେ। ଦେଖୁନ୍। ଇ କଲେଜର ଲାଗି ମଣିଷ ହଉଛୁ, ଇ କଲେଜର ଲାଗି ନାଚ ଗୀତ କରିପାରୁଛୁ, ସେ ମହାନ ପୁରୁଷ ଦି ଜଣ ଆଜ୍ଞା। ତାଙ୍କର ଉପରେ ଟିକେ ଆପଣମାନେ କରତାଳିରେ ସ୍ୱାଗତ କରୁନ୍। ତାଙ୍କର ଯଦି ଏନ୍ତା ଆଶୀର୍ବାଦ ଥିବା, ଆଜି ନୂଆଖାଇ କାଣା ଭେଟଘାଟ କଲା, ଅଗଷ୍ଟ 1 ନୂଆଖାଇ ଭେଟଘାଟ, ଆପଣମାନଙ୍କର ଆନୁଆଲ ଡେ ଫଙ୍କସନ ସବୁ ସୁରୁଖୁରୁ ବାବଦରେ ବହୁତ ସୁନ୍ଦର ଭାବରେ ହେବା। ମୁଇଁ ଆଜି ଛାତ୍ରଛାତ୍ରୀ ମାନଙ୍କର ତରଫରୁ, ଫାର୍ମାସ୍ୟୁଟିକାଲ କଲେଜ ସମଲେଶ୍ୱରୀ ଟିଙ୍ଗିପାଲି ସାଇନ୍ସ କଲେଜ ତରଫରୁ ଆପଣମାନଙ୍କୁ ବହୁତ କୃତଜ୍ଞତା ଜ୍ଞାପନ କରୁଛେଁ ଯେ ଆପଣମାନେ ସବୁବେଳେ ଷ୍ଟାଫ ମାନଙ୍କର ପ୍ରତି, ଛାତ୍ରଛାତ୍ରୀ ମାନଙ୍କର ପ୍ରତି ଆଶୀର୍ବାଦ ରଖିଥାଉନ୍। ଆଗାମୀ ଦିନକେ ଆଉ ବହୁତ ସଫଳତାର ସହିତ ଯେନ୍ତା କରି ଇଏ ହେବା। ଜୟ ମା ସମଲେଶ୍ୱରୀ, ଜୟ ମା ସମଲେଶ୍ୱରୀ। ଶୁଭରାତ୍ରି। ରଞ୍ଜନ। ଆଉ ଥରେ ଆପଣମାନଙ୍କୁ ସମସ୍ତଙ୍କୁ ମାନେ SS media news ତରଫରୁ ବେଷ୍ଟ ୱିଶେସ୍ ଆଏ। ନୂଆଖାଇ ଭେଟଘାଟ ଏନ୍ତା ସବୁ ଜାଗାରେ ପାଳନ ହଉଥାଉ, ଆଉ ଆମେ ମାନେ ଆଟେଣ୍ଡ କରମୁ, ଇ ଜିନିଷକେ ଆମେ ମାନେ ଚେଷ୍ଟା କରମୁ, କଭର କରମୁ ନ୍ୟୁଜ୍ ଆପଣଙ୍କୁ ଦେଖାବାର୍ ଲାଗି, ଆପଣଙ୍କର ପାଖେ ପହଞ୍ଚାବାର୍ ଲାଗି। ଆମର ଇଏ SS media news ଚ୍ୟାନେଲ୍କେ ଆପଣମାନେ ବେଶୀ ସେ ବେଶୀ ୟୁଟ୍ୟୁବରେ ସବସ୍କ୍ରାଇବ୍ କରୁନ୍ ଆଉ ସେୟାର କରୁନ୍, ଆମକୁ ସହଯୋଗ କରୁନ୍। ଆଉ ଥରେ ସମସ୍ତଙ୍କୁ ଜୁହାର ଆଉ ନମସ୍କାର।